ମୋର୍ ସାଙ୍ଗେ ଯଦି ରହେବାର୍ ନି ଥି ତ 2 ବରସ୍ ତ କାଏଁ ଯେ ମୋର୍ ସାଙ୍ଗେ ରହେଲୁ ୟାର୍? ହେଁ? ମୋର୍ ସାଙ୍ଗେ ତୁଇ 2 ମାସ୍ କି ମାସେ ରହିକିରି ବି ଅଲଗା ପିଲା ଲାଇଫ୍ କେ ଯାଇ ପାରଥିତୁ, ତୋର୍ ଲାଇଫ୍ ସେଟଲ୍ ହେଇଥିତା ହେତେବେଲେ। ହଁ, କାଏଁ ଯେ ବଦନାମ କଲୁ କହ? କାଏଁ ଯେ ବଦନାମ କଲୁ? ଭାଇ, ଏବେ ତମେ ଯେତେ କାନ୍ଦଲେ କି ଯେତେ ପିଟି ମାରି ହେଲେ ବି ନେଇ କାମ ଦିଏ ନା। କାଏଁ ଯେ ବେଲେ ଦେଖ, ତମେ ନିଜେ ବି ଜାନିଗଲ ନା ଯେ ଏକ୍ଚୁଆଲି ସେ ଟୁକେଲର ଅଲଗା ଚକର ଅଛେ। ତମେ ବି ଭଲ୍ ଭାବରେ ଜାନିଗଲ ନା। ଆଉ ତମେ ସେ ଟୁକେଲକେ ଆନିକିନା ତମର ପାଖେ ନାଇଁ ରଖିପାରବ କି? ନାଇଁ ରଖିପାର। ତ ଭାଇ, ମନକେ ବୁଝାଅ, ଧୈର୍ଯ୍ୟ ରଖ। ଯଦି ସେ ଟୁକେଲ ତମକେ ବହୁତ ଭଲ୍ ପାଏସି ବେଲେ ହେଲା, ଅଟୋମେଟିକ୍ ତମର ପାଖକେ ଝୁରି ଝୁରିକିନା ଆସ୍ବା। ଆଉ ତମକେ ଟିକେ ବି ଭଲ୍ ନାଇଁ ପାଏ ବେଲେ ହେଲା, ତମେ ଆଦ୍ରି ହିଅ, ଖାଚକି ହିଅ, କିନେ ଜୁଜେଇ ବି ହିଅ, ଜାଣା ବି ହିଅ, ସେ ଟୁକେଲ ଆରୁ ନେଇ ଆସେ ନା। ଜୁହାର, ଜୟ ମା ମାଣିକେଶ୍ୱରୀ। ମୁଇଁ ହଉଛେଁ ଲିଙ୍ଗରାଜ, ଆଉର୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ର ନାଁ ହେଲା @lingaraj8637। ଯେ ବି ମୋର୍ ଚ୍ୟାନେଲ୍କେ ନୂଆ କରି ଆସିଛ ବେଲେ ହେଲା, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକିନା ବେଲ୍ ଆଇକନ୍କେ କ୍ଲିକ୍ କରିଥିଅ। ମୁଇଁ ଯେନ୍ ବି ଭିଡ଼ିଓ ଅପଲୋଡ୍ କରବି, ତମର୍ ପାଖକେ ଫଟ୍ ସେ ପହଞ୍ଚି ଯିବା। କମଲ ଭାଇ, ତମେ ଇ ଭିଡ଼ିଓ ଛାଡ଼ଲ ଯେ ତମକେ ଫାଇଦା କାଣା ମିଲଲା କହ ତ? ତମର୍ ଇ ଭିଡ଼ିଓର କମେଣ୍ଟ ନେ ଯାଇକିନା ବହୁତ ଲୋକ୍ ବହୁତ କଥା କହୁଛନ୍, ଆଉ ବହୁତ ଲୋକ୍ ତମକେ ହୁରୁଛନ୍। ତମେ ଭଲସେ କମେଣ୍ଟକେ ପଢୁଛ କି ନାଇଁ ପଢ଼ବାର୍ ଯେ ଭାଇ ହେଲା? ତମେ ଇ ଭିଡ଼ିଓ ବନାଲ ଯେ ତମେ ଭାବୁଥିବ ଯେ ହେଲା ମକେ ଗୁଟେ ନିଏ ମିଲବା ବୋଲିକରି ଭାବୁଛ। ତମେ ହେନ୍ତା ନାଇଁ ଭାବ ହେଲା। ସୋସିଆଲ ମିଡ଼ିଆ ଥି ତମକେ କେତେବେଲେ ବି ନିଏ ନାଇଁ ମିଲେ। ତମର୍ ନିଜର୍ ଲୋକ୍ ବି ଇ ଭିଡ଼ିଓକେ ଦେଖିକରି ଖୁସ୍ ହଉଛନ୍, ପ୍ଲସ୍ ସେ ଟୁକେଲ୍ ବି ଟାଇମ୍ ପଡ଼ଲେ ଖୁସ୍ ହଉ ବି ଥିବା, କହି ନାଇଁ ହୁଏ। ଆଉ ତମର୍ ଯେନ୍ ଦୁଶମନ ମାନେ ବି ଯେନ୍ ଅଛନ୍, ସେମାନେ ତ ପୁରା ବହୁତ ଖୁସ୍ ହଉଥିବେ ହେବର୍ ଲାଗି। ସେଥିର୍ଲାଗି ଭାଇ, ସବୁ ଜିନିଷ୍କେ ସୋସିଆଲ ମିଡ଼ିଆକେ ଆନବାର୍ ଲାଗି ଟ୍ରାଏ ନାଇଁ କର। ଯେନ୍ ପ୍ରୋବ୍ଲେମ୍ ବି ହେଇଛେ, ଭିତରା ଭିତରି ସଲ୍ଭ କରବାକେ ଚେଷ୍ଟା କର। କାଏଁ ଯେ କି ବେଲେ ଦେଖ, ତମର୍ ଲାଇଫ୍ର କଥା ଏ, ଭଟାକେ ନେଇ ଆନ, ସୋସିଆଲ ମିଡ଼ିଆ ଥି ନେଇ ଅପଲୋଡ୍ କର ଭାଇ। ତମକେ ମୁଇଁ ଭଲ୍ କଥା କହୁଛେଁ, ବୁଝବାର୍ ଲାଗି ଚେଷ୍ଟା କର। ତ ଚାଲ, ବିନା ଟାଇମ୍ ଗବେଇକିନା ମେନ୍ ଟପିକ୍ ନେ କଥାବାର୍ତ୍ତା ହେମା। ଦେଖ ଭାଇ, ତମେ ଲଭ୍ କଲ, ଠିକ୍ କଥା ଏ, ବାକି ଲଭ୍ କଲା ବେଲେ ତମେ ସେ ଟୁକେଲ୍କେ ଭଲସେ ଟିକେ ତମେ ଜାନବାର୍ ଥିଲା। ଦେଖ, ସେ ଟୁକେଲ୍ର କ୍ୟାରେକ୍ଟର କାଣା ଏ, ଏକ୍ଚୁଆଲି ତାର୍ ସାଙ୍ଗେ ନେ ପିଲାମାନେ କଥାବାର୍ତ୍ତା ହଉଛନ୍ କି ନାଇଁ, ଏକ୍ଚୁଆଲି ସେ ଟୁକେଲ୍ ବି ପିଲାମାନଙ୍କର ସାଙ୍ଗେ କଥା ହେବା ଲାଗି ମଲମଲୁଛେ କି ନାଇଁ, ଭଲସେ ଟିକେ ତମେ ଜଜ୍ କରବାର୍ ଥିଲା। ଦେଖ ଭାଇ, ଯେନ୍ ଟୁକେଲ୍ ପିଲାମାନଙ୍କର ସାଙ୍ଗେ ମଲମଲିକିନା କଥା ହେସି, ତାଙ୍କର୍ ସାଙ୍ଗେ କାହିଁ କାହିଁ ଯାଏସି ବେଲେ ହେଲା, ସେ ଟୁକେଲ୍ ଅତି ଶୀଘ୍ର କିନ୍ ପିଲା ସାଙ୍ଗେ ପଟବାର୍ ଚାନ୍ସେସ୍ ବି ଥିସି। ଆଜିକାଲି ଟୁକେଲ୍ ମାନେ ଭାଇ ଗୁଟେ ପିଲାକେ ଭଲ୍ ନାଇଁ ପାଏବାର୍ ନା, ବ୍ୟାକଅପ୍ ରଖୁଛନ୍, କମ୍ପଲସରି ରଖୁଛନ୍ ହେଲା। ତମର୍ ସାଙ୍ଗେ ବି କଥା ହଉଥିବେ, ଆର୍ କିନ୍ ପିଲା ସାଙ୍ଗେ ବି କଥା ହଉଥିବେ, ଆର୍ ବି କିନ୍ ପିଲା ସାଙ୍ଗେ ବି କଥା ହଉଥିବେ। ତିନ୍ ଚାର୍ଟା ହାତେ ନେ ଧରିକିନା ସେମାନେ ଲଭ୍ କରୁଥିସନ୍। ଗୁଟେ ସଙ୍ଗେ ନେ ବ୍ରେକଅପ୍ ହେଲା ବେଲେ ବି ଆଉ ଗୁଟେ ସାଙ୍ଗେ କଥା ହେଇକରି ସେମାନେ ମ୍ୟାନେଜ୍ କରିପାରବେ, ସେ ପିଲାକେ ଆରାମସେ ଭୁଲି ଯାଇ ପାରବେ। ତାଙ୍କର୍ ଲଗେ ହେନ୍ତି କ୍ୱାଲିଟି ଥିସି ଆଉ ସେମାନେ ହେନ୍ତା କରସନ୍। ଆଉ ଟୁକେଲ୍ ମାନେ ବ୍ୟାକଅପ୍ ରଖବାଟା ଦେଖିକରି ପିଲାମାନେ ବି ଏବେ ବ୍ୟାକଅପ୍ ରଖୁଛନ୍ ନା। ପିଲାମାନେ ବି ଚାର୍ଟା, ପାଞ୍ଚଟା, ଛଅଟା ଟୁକେଲ୍ ପତେ ବି ସେଟିଂ କରିକିନା ରଖିଛନ୍। ଟାଇମ୍ ପଡ଼ଲେ କିନ୍ ବିହା ହେଲା ଲୋକ୍ ଗୁଟେକେ ବି ସେଟିଂ କରିକିନା ରଖୁଛନ୍। କାଏଁ ଯେ କି ବେଲେ ଗୁଟେ ଟୁକେଲ୍ ଧୋକା ଦେଲା ବେଲେ ଆଉ ଗୁଟେ ଟୁକେଲ୍ ସାଙ୍ଗେ ବି କଥା ହେଇକିନା ସେମାନେ ବି ସେ ଟୁକେଲ୍କେ ପାସରି ପାରବେ। ଆଜିକାଲି ଲଭ୍ ଏନ୍ତା ଚାଲିଛେ, ସେଥିର୍ ଲାଗି କାର୍ ଉପରେ ନେ ବି ବିଶ୍ୱାସ ନାଇଁ ରଖବା କଥା। ଆଜିକାଲି ଟାଇମ୍ ପାସ୍ ହିସାବ ନେ ଏକା ସବୁ ଲୋକ୍ କଥାବାର୍ତ୍ତା ହଉଛନ୍, କେ ବି ବିହା ହେବା ଲାଗି ନାଇଁ କଥା ହେବା। ଦେଖ, ପିଲା ହାର୍ଡ ଲଭ୍ କଲେ ଟୁକେଲ୍ ହାର୍ଡ ଲଭ୍ ନାଇଁ କରେ ନା, ଆଉ ଟୁକେଲ୍ ହାର୍ଡ ଲଭ୍ କଲା ବେଲେ ପିଲା ହାର୍ଡ ଲଭ୍ ନାଇଁ କରେ ନା। ଯଦି ଦୁଇ ଲୋକ୍ ହାର୍ଡ ଲଭ୍ କରାକରି ହେବେ ବେଲେ ତାଙ୍କର୍ ଘରର୍ ଲୋକ୍ ବୁଝାବୁଝି ନାଇଁ ହୁଅନ୍ ନା। ଯଦି ସବୁ ଲୋକ୍ ବୁଝାସୁଝା ହେଇଗଲେ ବେଲେ ବି କାଷ୍ଟକେ ନେଇକରି କଥା ଗୁଟେ ପଡ଼ବା ଏକା। ଯେତେବେଲେ ତାକର୍ ହାର୍ଡ ଲଭ୍ ହେଇକରି କଥାଟା ଆଗକେ ପଲେଇ ଯିବା ବିହାଘର ପତେ, ସେତ୍କି ବେଲେ କାଷ୍ଟର କଥା ପଡ଼ବା। ତମର୍ କାଷ୍ଟକେ ଆମର୍ ଘରର୍ ଲୋକ୍ ପସନ୍ଦ ନାଇଁ କରନ୍, ସେ କାଷ୍ଟକେ ଗଲେ ମତେ ଆରୁ ଭଲ୍ ନାଇଁ ବଲନ୍ ନା, ଆମ ଘରର୍ ଲୋକ୍ ପୁରା ମରିଗଲା ନା ବୋଲିକରି ଭାବବେ, ଏନ୍ତା ସେନ୍ତା କହି କରି ହେଲା ସେଟାକେ କ୍ଲୋଜ୍ କରିଦେବେ। ଦେଖୁଛ ତ ଇ ଭାଇର ହାଲତ। ଫାର୍ଷ୍ଟ ନେ 2 ବର୍ଷ ଲଭ୍ କଲା, ଟାଇମ୍କେ ଫାର୍ଷ୍ଟ ନେ ୱେଷ୍ଟ କରିଦେଲା। ଆଉ ସେକେଣ୍ଡରେ ସେ ଟୁକେଲ୍କେ ନେଇକିନା ବାହାରେ ବି 2 ବର୍ଷ ରହେଲା, ଫିର୍ ବି ସେ ଟୁକେଲ୍କେ ଶାନ୍ତି ନାଇଁ ଲାଗଲା। ଲାଷ୍ଟକେ ସେ ପିଲାକେ ଧୋକା ଏକା ଦେଲା। ସେ ପିଲା ଏବେ କାଣା କରୁଛେ? ଇନଷ୍ଟାଗ୍ରାମ ଥି ଆସିକିନା ଭିଡ଼ିଓ ବନେଇକିନା ଛାଡୁଛେ। ସେ ଟୁକେଲ୍ ସାଙ୍ଗେ ବି ତ ଭିଡ଼ିଓ ବନଉଥିଲା ବୋଲ ତ ଫାର୍ଷ୍ଟ ନେ, ଏବେ ବି ଭିଡ଼ିଓ ବନେଇକିନା ଛାଡୁଛେ, ସେଦିନ ପିଟି ମାରି ହଉଛେ ବୋଲ ତ। ତ ଏକ୍ଚୁଆଲି ଦେଖ, ସେ ପିଲା ଯେନ୍ କାମ କରିଛେ, ଏକ୍ଚୁଆଲି ଭୁଲ କାମ ସେ କରିଛେ କି ଠିକ୍ କାମ କରିଛେ ଯେ ତମେ କମେଣ୍ଟ ନେ ନିହାତି ଭାବରେ କହେବ। ଲୋକମାନେ ସେ ଭିଡ଼ିଓ ନେ ଆସିକିନା ଏନ୍ତା ହୁରା ହୁରୁଛନ୍ ଯେ ଭାଇ, ବିଶ୍ୱାସ କର, ତମେ ବି ସେ କମେଣ୍ଟକେ ଦେଖି ନାଇଁ ପାର। ନାଇଁ ହେଲା କଥା ମାନେ ଏକା ଲେଖିଛନ୍ ସବୁ ଲୋକ୍ ହେଲା। ସେ ପିଲାର ଫେସ୍ ଟିକେ ଛୋଟ ଲୋକର ଭଳିଆ ଦିଶସି ଯେ ତାକେ କିନି ଲୋକମାନେ, ବହୁତ ଲୋକ୍ କହୁଛନ୍ ଯେ ତୋର୍ ଫେସ୍କେ ଦେଖିକରି କିନ୍ ଟୁକେଲ୍ ରହେବା କେଁ, ଏନ୍ତା ସେନ୍ତା ବହୁତ କଥା କହୁଛନ୍ ହେଲା। ଆଉ ସେ ପିଲା ଟିକେ ରଙ୍ଗ ଭଳିଆ ଦିଶୁଛେ, ଏନ୍ତା ବି କହୁଛନ୍ ଲୋକମାନେ। ତ ଦେଖ ଭାଇ, ଲୋକର୍ ଫେସ୍କେ ଜଜ୍ କରବା ଆଗରୁ ନିଜର୍ ଫେସ୍କେ ଫାର୍ଷ୍ଟ ନେ ଗୁଟେ ଥର ଦର୍ପଣନେ ଦେଖବା କଥା। ଲୋକର୍ ଫେସ୍କେ ବାଖନବାର ଆମର୍ କେଁ ଦରକାର ଅଛେ କହ ତ? କେଁ ଫେସ୍କେ କେଁ ମଲେ ବୋହି କରି ନେବା କେଁ? ସତ୍ କଥା କହେବାକେ ଗଲେ, ଏକ୍ଚୁଆଲି ଇ ଭାଇର୍ ଭିଡ଼ିଓ ମୁଇଁ କେବେ ବି ନାଇଁ ଦେଖିଥାଇ, ଆଜି ଏକା ମୁଇଁ ଦେଖଲି। ଦେଖ, ଇ ଭାଇ ତ ଆସିକିନା ଭିଡିଓ ଥି ସବୁ କଥା କହିଦେଲେ ଦିଲ୍ ଖୋଲିକିନା। ଏକ୍ଚୁଆଲି ତାଙ୍କର୍ ସାଙ୍ଗେ କାଣା ଘଟିଛେ ଆଉ ସେ ଟୁକେଲ୍ ତାଙ୍କର୍ ସାଙ୍ଗେ କାଣା ଘଟିଛେ ଯେ ସବୁ କଥା ଡିଟେଲ୍ସ କରି କହିଦେଇ ସାରଲେ ନା। ତ ଏକ୍ଚୁଆଲି ଏବେ କାଣା ଚାଲିଛେ? ସେ ଟୁକେଲ୍ ଯେନ୍ ଇ ପିଲାକେ ଧୋକା ଦେଇଛେ, ସେ ଟୁକେଲ୍ କିନି ଷ୍ଟୋରି ଡାଲି ଦଉଛେ। ସେ ବେଲେ କାଣା ବୋଲକେ ଷ୍ଟୋରି ଗୋଟେ ଚାପୁଚନ୍ ନା ହେଲା, ଆଟିଟ୍ୟୁଡ୍ ବାଲା, ଆଉ ଇ ପିଲା ବି ଗୋଟେ ଷ୍ଟୋରି ଚାପି ଦଉଛେ। ଦୁଇ ଲୋକ୍ କିନି ଷ୍ଟୋରି ଥି ପୁରା ଯୁଦ୍ଧ ଚାଲିଛେ ହେଲା। ଏକ୍ଚୁଆଲି ଇମାନଙ୍କର ଯୋଡ଼ି ଆଗକେ ବନବା କି ନାଇଁ ବନେ ଯେ ଡାଉଟ୍ ଲାଗିଛେ। ଦେଖ ଭାଇ, ମୁଇଁ ପ୍ରାୟ ଲୋକକେ କହିଦେବାକେ ଚାହୁଁଛେଁ, ଯେତେ ଲୋକ୍ ବି ଲଭ୍ କରୁଛ, ସବୁ ଲୋକକେ କହିଦେବାକେ ଚାହୁଁଛେଁ, ଲଭ୍ କରବା ଆଗରୁ ଫାର୍ଷ୍ଟ ନେ ଟୁକେଲକେ ଚିହ୍ନ, ତମର ସାଙ୍ଗେ ଏକ୍ଚୁଆଲି ସେ ଲାଇଫ୍ ଟାଇମ୍ ରହେବା ସେ କି ନାଇଁ ସେ, ପୁରା ଭଲସେ ଚିହ୍ନ, ତାପରେ ଏକା ତମର ଲାଇଫ୍ ପାର୍ଟନର ବନାହ। ଜଲବାଦି ନେଇ ନିଅ। ଲାଇଫ୍ ନେ ଗୁଟେ ଟୁକେଲ୍ ଏକା ଆସବା, ଯେ କି ତମର ସାଙ୍ଗେ ଭଲସେ ରହେବା। ସେଥିର୍ ଲାଗି ଗୁଟେ ଟୁକେଲ୍ ଭଲଟା ଚୁଜ୍ କର ତମର ଲାଇଫ୍ ନେ ରଖବା ଲାଗି। ଆଉ ଦେଖ, ବେକାରିଆ ଟୁକେଲ୍ ମାନକେ ହାତ୍ ମାରବ ବେଲେ ଭାଇ, ନିଜର ଲାଇଫ୍ ବରବାଦ ହେବାଟା ପକ୍କା ଏ। ଟାଇମ୍ ପଡ଼ଲେ କୋର୍ଟ ଥାନା ଚକର ବି କାଟବାକେ ପଡ଼ବା, ଟାଇମ୍ ପଡ଼ଲେ କିନ୍ ଗାଁ ଥି ମାଡ଼ ବି ଖାଇବାକେ ପଡ଼ବା। ଟୁକେଲ୍ ଲୋକର ଲାଗି ଏକା ମାଡ଼ ଖାଇବାକେ ପଡ଼ସି ଭାଇ, ଟାଇମ୍ ପଡ଼ଲେ ଜୀବନ ବି ପଲେଇ ଯିବା, କିଛି ଗ୍ୟାରେଣ୍ଟି ନାଇଁ ନା। ଆଜିକାଲି ପିଲାମନକେ ବି ସପୋର୍ଟ ନାଇଁ କରବା କଥା କି ଟୁକେଲ୍ ମନକେ ବି ସପୋର୍ଟ ନାଇଁ କରବା। ପିଲାମନେ ବି ଆଜିକାଲି ଧୋକା ଦଉଛନ୍, ଟୁକେଲ୍ ମନେ ବି ଧୋକା ଦଉଛନ୍। ଇ ଲଭ୍ ଏକା ବେକାର ହେଇଗଲା ନା। ଆଜିକାଲି ଲଭ୍ ରେ କିଛି ବି ବିଶ୍ୱାସ ନାଇଁ ନା। ଆଜିକାଲି ତ ନିଜର ଲୋକକେ ବିଶ୍ୱାସ ନାଇଁ କରି ହେବାର୍, ପରର ଲୋକକେ କେନ୍ତା ବିଶ୍ୱାସ କରି ହେବା କହ ତ? ଯାହାକେ ତମେ ଟିକେ କ୍ଲୋଜ୍ ଭାବବ କି ନି ହେଲା, ସେ ତମକେ ଧୋକା ଦେବାଟା ପକ୍କା ଏ। ସେଥିର୍ ଲାଗି ଭାଇ, ନିଜର ଉପରେ ବହୁତ କନଫିଡେନ୍ସ ରଖ, ନିଜେ ଭଲ୍ ବନବାକେ ଚେଷ୍ଟା କର, ଆଉ ନିଜେ ଗୁଟେ ଭଲ୍ ମଣିଷ ବନବା ଲାଗି ବି ଚେଷ୍ଟା କର। ତମେ ଧୋକା ନାଇଁ ଖ। ନିଜରଟା ନିଜେ କେତେବେଲେ ଧୋକା ଦେଇ ପାରବ କି? ତମକେ ଅଲଗା ଲୋକ୍ ଏକା ଧୋକା ଦେଲେ ଦେବା। ସେଥିର୍ ଲାଗି ନିଜେ ଫାର୍ଷ୍ଟ ନେ ଷ୍ଟ୍ରଙ୍ଗ ବନ। କମଲ ଭାଇ, ତମର ବାପା ମାକେ ଛାଡ଼ଲ, ତମର ପରିବାରକେ ଛାଡ଼ଲ, ତମର ଲୋକ୍ ବାକ୍କେ ଛାଡ଼ିକିନା ସେ ଟୁକେଲକେ ତମେ ହାର୍ଡ ଲଭ୍ କଲ, ଆଉ ସେ ଟୁକେଲକେ ନେଇକିନା ତମେ ପଲେଇ ବି ଗଲ, ବିହା ହେବା ଲାଗି ବି ଟ୍ରାଏ କଲ, ଲାଷ୍ଟକେ ତମକେ ସେ ଟୁକେଲ କାଣା ଦେଲା କହ ତ? ଧୋକା ଏକା ଦେଲା। ସେଥିର୍ ଲାଗି ଗୁଟେ ଲୋକକେ ବିଶ୍ୱାସ କରବା ଆଗରୁ ତାକେ ଭଲସେ ଚିହ୍ନ, ତାପରେ ତମର ଲାଇଫ୍ ପାର୍ଟନର ବନାବା ଲାଗି ଟ୍ରାଏ କରବ। ଟୁକେଲ୍ ଲୋକ୍ ବଲିକରି ମାନେ ନି ଭାଇ, ଆଜିକାଲି ନିଜର ଲୋକ୍ ବାକ୍ ବି ଧୋକା ଦଉଛନ୍। ସେଥିର୍ ଲାଗି ତମେ ଗୁଟେ ଲୋକକେ ବିଶ୍ୱାସ କରବା ଆଗରୁ ଫାର୍ଷ୍ଟ ନେ ଭଲସେ ଚିହ୍ନ, ସେ ଲୋକ୍ ଏକ୍ଚୁଆଲି କେନ୍ତା ଲୋକ୍ ଏ, ତମର ଲାଗି ସେ ଫିଟ୍ ଏ କି ନାଇଁ ସେ, ଭଲସେ ଚିହ୍ନ, ତାପରେ ତମେ ଆଗକେ କଥା କେନ୍ତା ହେବା ଯେ ବିଚାର କରବ। ତମେ ତ ଭାଇ ଜଲବାଦି କରିଦେଲ। ତମେ 2 ବର୍ଷ କଥାବାର୍ତ୍ତା ହେଲ, ତମେ ତାକେ ଜାନବା କଥା ଭଲସେ ହେଲା, ଆଉ 2 ବର୍ଷ ତାର ସାଙ୍ଗେ ରିଲେସନ୍ ନେ ବି ରହେଲ, ସେତ୍କି ବେଲେ ବି ତମେ ଜାନବା କଥା। ଏବେ ତମେ ଜାନୁଛ ଯେ ଏକ୍ଚୁଆଲି ସେ ଟୁକେଲର ଅଲଗା ପିଲା ସାଙ୍ଗେ ନେ ଚକର ଅଛି ବୋଲିକରି ତମେ ଜାନୁଛ। ତମେ ଏକା ସୋସିଆଲ ମିଡ଼ିଆ ନେ କହୁଥିଲ, ସେ କଥାକେ ଶୁଣିକରି ବି ଭାଇ ବହୁତ ଲୋକ୍ ଦୁଃଖ କରଛନ୍, ଜାନଲ ତ, ତମର ଲାଗି। ଆଉ 2 ମିଲିୟନ ଭ୍ୟୁ ବି ପଲେଇ ଗଲା ନା ସେ ଭିଡ଼ିଓ ଥି, ଜାନଲ କି ନି? ତ ତମେ ଫାର୍ଷ୍ଟ ନେ ବୁଝ କଥାକେ, ଜାନଲ କି ନି ହେଲା। ତମେ ଜଲବାଦି ନି କର, ସବୁ କଥାକେ ସୋସିଆଲ ମିଡ଼ିଆକେ ନେଇ ଆନ। କିନ୍ ପର୍ସନାଲ କଥା ରହୁଛେ, ସେଟାକେ ପର୍ସନାଲ ଥି ସଲଭ୍ କର। ଯଦି ମୁଇଁ ଇ ଟପିକ୍ ନେ ଖରାପ କଥା କହିଛେଁ ବେଲେ, ମୁଇଁ ସବୁ ଲୋକକେ ଦିଲ୍ ସେ ସରି ମାଗୁଛେଁ। ଆଉ ଦେଖନ୍, ଆଉ କମଲ ଭାଇକେ ବି ମୁଇଁ ସରି ମାଗୁଛେଁ। ଦେଖ ଭାଇ, ତମେ ତମର ଲାଇଫ୍କେ ଆଗକେ ଭଲସେ ଜିଇଁବା ଲାଗି ଟ୍ରାଏ କର, ଗୁଟେ ଟୁକେଲ୍ ଲାଗି ତମର ଲାଇଫ୍କେ ବରବାଦ ନେଇ କର। କଥାକେ ବୁଝ, ମାନ।